ଜୟ ମା ସମଲେଇ, ସବକୁ ମୋର୍ ଜୁହାର। ମୁଇଁ ପ୍ରତ୍ୟୁଷ। ଗୋବର୍ ବାଟି ଯିମା ସକାଳେ। ହେଲେ ଦେଖ, ଶୁଖା ଗୋବର୍ ଟିକେ ପଡ଼ିଛେ, ବାଟମା। ଓ ବୟସ ଟିକେ ଧରତି ଚୁପି ଆଉ ମିଶାମା। ହେଇଗଲା ଏଇଟା। ଧାନ୍ ସିଝାବାର୍ ଲାଗି ଚୁଏଲ୍ ଲଗେଇଥିଲୁ ଯେ ଏନୁ ଖାର୍ କୋଇଲା ଅଛେ, ମାନେ ଖାଲି ଗୁଣ୍ଡ ବାଲା ଦେମା, ଆଉ ଧାନ୍ କୁଲ ବି ଅଛେ। ଧାନ୍ କୁଲ ମାନେ ବି କେତେ ମିଶିଛେ। ସେ ରଖିଥିଲେ ମା ବସି ନେମା। ଆନି ପକାଲି, ମାଏଟ୍ ବି ଆନି ପକାଲି, ଆଉ ଖାର୍ ବି ଆନିଛେ, ଆଉ ଟିକେ ବାଏଲ୍ ବି ଆନିଛେ। ଭର୍ମି କମ୍ପୋଷ୍ଟ ପଡ଼ିଛେ, ହେଟାକେ ବି ମିଶେଇ ଦେମି। ଘରେ ପଡ଼ିଥିଲା ବୋଲି ତାକେ ବି ଲଗାମି କାମରେ। ଚାଲ, ସବକୁ ମିଶାମା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ମୋର୍ ଚ୍ୟାନେଲ୍କେ ଲାଇକ୍ କରବ ଆଉ ସବସ୍କ୍ରାଇବ୍ କରବ।